ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ବହୁତ ଭଲରେ ଥିବେ। ତ ଇହାଦେ ଟାଇମ୍ ହଉଛେ 6 ବାଜଲାନ, ଆମେ ଯାଉଛୁଁ ମୀନା ବଜାର ବୁଲି। ତ ଭିଡ଼ିଓ କଣ୍ଟିନ୍ୟୁ କରୁଁ। ତ ଏଟା ସମସ୍ତେ ରେଡ଼ି ହଉଛୁ, ଛୁଆମାନେ ବି ଏଟା ବାହାରୁଛନ୍ ସବୁ, ମୁଇଁ ତ ରେଡ଼ି ହେଇସାରିଲିନ। ତ ଯିମା, ଆଗେ ଯିମା ଟିକେ ମାନେ ରେଷ୍ଟୁରାଣ୍ଟକେ, ତାପରେ କାହିଁ ଯିମା କାଣା କର୍ମୁ, ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍, ଜାନିପାରବେ। ରେଷ୍ଟୁରାଣ୍ଟରୁ ଦେଖୁନ୍ କେତେ ଟାଇମ୍ ହଉଛେ ଯେ, ତାପରେ ଆମେ ଯିମୁ ଧନୁଯାତ୍ରା ଦେଖି। ଆଗେ ମୀନା ବଜାର ଯିମୁ, ତାପରେ କଂସ ମଚା ଯେନ୍‌କି ଯିମୁ ବୋଲିକରି ଭାବୁଛୁଁ, କଂସ ଟିକେ ଦେଖି ଆମା। ତାପରେ ଯିମା ଟିକେ ଆମର୍ ରଙ୍ଗମହଲ, ରଙ୍ଗମହଲରୁ ହ୍ୟାଣ୍ଡଲୁମ୍। ଏନ୍ତା ଦେଖୁନ୍, ଟାଇମ୍ ଦେଖିକରି ନିକେ ଯିମୁ। କେତେ କେତେ ଟାଇମ୍, ମୀନା ବଜାରରେ ତ ବହୁତ ଟାଇମ୍ ହେଇଯିବା। ଟାଇମ୍ ଦେଖିକରି ନିକେ ବୁଲମୁ ବୋଲିକରି ଭାବୁଛୁଁ। ଆଉ ଥଣ୍ଡା ନିକେ ବହୁତେ ଥଣ୍ଡା ବି ଲାଗୁଛେ। ତାପରେ ଭିଡ଼ ବି ନିକେ ଇ ବର୍ଷ ମାନେ ଆରମ୍ଭନୁ ବହୁତ ଭିଡ଼ ହେଇ ବସିଛନ୍, କାଏଁ ହେଲେ କି ଏଥର ଟିକେ ସବୁ ନୂଆ ନୂଆ ଜିନିଷ୍ ହେଇଛେ ଆଉ ବହୁତ ବଢ଼ିଆ ଡେକୋରେଟ୍ ବି ହେଇଛେ। ତ ଇଟା ନଉଛୁଁ ଗୁଟେ କେକ୍। ଆଉ ମୁଇଁ ଆପଣମାନଙ୍କୁ ସସ୍ପେନ୍ସ ନାଇଁ ରଖେ, ଆଜି ହଉଛେ ଆମର୍ ଋତୁର ବାର୍ଥଡେ। ତ ଋତୁ ଯେହେତୁ ଆସିଛେ ଘରକେ, ଆମେ ଭାବଲୁ ଯେ ଗୁଟେ କେକ୍‌ଟେ କାଟ୍ମା ବୋଲିକରି। ଆଉ ଇଟା ଆଗେ ରେଷ୍ଟୁରାଣ୍ଟକେ ଯାଇକରି କେକ୍‌ଟା କାଟିଦମୁ, ତାପରେ ଟିକେ ଖାଇ ପିଇ କରି ଆମେ ବାହାରମୁ, ମାନେ ମୀନା ବଜାର ନିକେ। ତ ପହଞ୍ଚି ଆଇଲୁ ଆମର୍ ହଟ୍ ଆଣ୍ଡ ସୋର୍ ନିକେ। ଇ ବର୍ଷ ନିକେ ଛୁଟି ପରେ ଧନୁଯାତ୍ରା ପଡ଼ିଛେ। ତ ଛୁଟି ସରିଗଲାନ, ଯେହେତୁ ଛୁଆମାନେ ପଢୁଛନ୍, ରହି ନାଇଁ ପାରନ୍, ତ ଏଟା ଯାତ୍ରା ଲାଗି ବୋଲିକରି ନିକେ ଏଟା ଆସିଛନ୍ ସଭେ 2 ଦିନ 4 ଦିନ ଲାଗି, ମାନେ କ୍ଲାସ୍ ଦେଖି ଦେଖି କରି ଏଟା ରହେବେ 2-4 ଦିନ ଲେଖା। ତ ସମସ୍ତେ ନିକେ ଏନ୍ତା ଏକା ସାଙ୍ଗେ ଭେଟ୍ ବି ଆଉ ପଢ଼ି ନାଇଁ ହେବାନ, ଛୁଆମାନେ ଯେ ଯାହାର ମାନେ ପାର୍ଟ ଥି ଏନଗେଜ୍ ହେଇକରି ଅଛନ୍ ପଢ଼ାପଢ଼ିରେ। ଇହାଦେ ଯେହେତୁ ସମସ୍ତେ ଜମିଛୁଁ ନିକେ, ଟିକେ ଏନ୍ଜୟ କରୁଁ, ବୁଲା ଖେଲା କରୁଁ, ଭଲ୍ ଲାଗ୍ସି। ଏକଲା ଏକଲା ବୁଲବାର୍ କେ ନିକେ ଭଲ୍ ବି ନାଇଁ ଲାଗି। ଆଉ ଗ୍ରୁପ୍‌ଟେ ଥିବେ ନିକେ, ମାନେ ଘରେ ବି ରନ୍ଧା ବଢ଼ା, ମାନେ କାମ୍ ଧାମ୍ ବି ବହୁତ ଜଲ୍ଦି ହେଇଯାଏସି। ତାର୍ କେନିକେ ବୁଲି ଖେଲି ଯିବେ ବି ଭଲ୍ ଲାଗ୍ସି। ମୋର୍ ଭଏସ୍‌ଟା ନିକେ ପୁରାପୁରି ଅଲଗା ଶୁଭୁଛେ। କାଁ ହେଲା କି ମତେ ମାନେ ବହୁତେ ଥଣ୍ଡା ହେଇଯାଇଛେ। ଆଉ ଏଟା ନିକେ ଥଣ୍ଡା ହେଇଛେ ବି ଆଉ ଭଏସ୍‌ଟା ଦଉଛେ, ତ ଭଏସ୍ ତ ହେନ୍ତେ ହିଁ ଅଲଗା ହିଁ ଶୁଭ୍‌ସି। ଆଉ ଇ ଭିଡ଼ିଓ ଥିଲା ନିକେ 5 ତାରିଖର। ତ ମୁଇଁ ମାନେ ଯାତ୍ରା ଲାଗି ବୋଲିକରି ଏଡିଟିଂ ପତର୍ କରି ନାଇଁ ପାରୁଥାଇ। ତ ଆଜ୍ ଇଟା ଏଡିଟିଂ କରି କରି ନିକେ ଭଏସ୍‌ଟା ଦଉଛେଁ। ଆଉ କେତେ ଦିନ ହେଲେ ରଖ୍ମି, 5-7 ଦିନ ବି ହେଇଗଲାନ। ତ ଏଇଟା ଦେଖୁନ୍ ଚାଲିଛେ ସଜବାଜ, କେକ୍ କଟିଂ ହେବା। ତାପରେ ଆମେ ଖାନା ପିନା ବି ସବୁ ଅର୍ଡର କରିଦେଇଛୁଁ। କେତେ ଟାଇମ୍ ହେବା ଯେ ନିକେ ଦେଖୁନ୍। ବୋଧେ ଇନ 7, 7:30 ବାଜଲାନ, 8 ବଜେ ତକ୍ ବୋଧେ ସବୁ ସରିଯିବା ବୋଲିକରି ଭାବିଛୁଁ, ତାପରେ ବୁଲା ଖେଲା କର୍ମୁ। ତ ଚାଲିଛେ ଦେଖୁନ୍ ଆମର୍ ବାର୍ଥଡେ ସେଲିବ୍ରେସନ୍। ଏଇଟା ହଉଛେ ନିକେ ଛୁଆମାନଙ୍କର ଖୁସି ବାସ ବର୍ଷକ ଥରେ। ତ ଆମର୍ ଚାଲିଛେ ବାର୍ଥଡେ ସେଲିବ୍ରେସନ୍, ଇହାଦେ ଚାଲବା କେକ୍ କଟିଂ। ତ ଇନ କେକ୍ କାଟି ସାରିଲା ପରେ ନିକେ, ତାପରେ ଆମେ ଇନ ଟିକେ ମାନେ ଫଟୋ ସୁଟ୍ କଲୁ ଆଉ ଫଟୋ ଫୁଟା ଉଠେଇ କରି ନିକେ ତାପରେ ଆମର ଅର୍ଡର ଯେନ୍ ଦେଇଥିଲୁ ଟିକେ ଡେରି ହେଲା, ନାଇଁ ହେଇଥାଇ। ତ ଆଗେ ଇନ ଆମେ କେକ୍ ଟିକେ ଟିକେ ଖାଇ କରି ନିକେ ତାପରେ ଯେନ୍ଟା ମଗେଇଥିଲୁ ସେଟା ଖାଇଲୁ। ତ ଚାଲିଛେ ଆମର୍ କେକ୍ ଖୁଆଖୁଇ। ତ ସମସ୍ତେ ସମସ୍ତଙ୍କୁ ଟିକେ ମାନେ ଖୁଆଖୁଇ ହେଇଦେଲୁ। ତାର୍ ପରେ ଯେନ୍ କେକ୍ ଥିଲା ନିକେ, କେକ୍ ଟିକେ ଟିକେ ଆଗେ ଖାଇଦେଲୁ। ତାର୍ ପରେ ପହଞ୍ଚିଗଲା ଆମର୍ ଖାନା। ଖାନାରେ ଆମେ ଅର୍ଡ଼ର କରିଥିଲୁ ପିଜା, ଏଗ୍ ରୋଲ୍ ଆଉ ମଞ୍ଚୁରିଆନ୍। ଏଗ୍ ରୋଲ୍ ନିକେ ସମସ୍ତେ ନାଇଁ ଖାଇ, ଆମେ ଦୁଇ ଜଣ ନାଇଁ ଖାଇ, ତିନି ଜଣ ଖାଇଲେ। ଆଉ ପିଜା ସମସ୍ତେ ଖାଇଲୁ, ମଞ୍ଚୁରିଆନ୍ ସମସ୍ତେ ଖାଇଲୁ। ତାରପରେ ଆମେ ବାହାରି ପଡ଼ଲୁ ମୀନା ବଜାର। ଆଉ ମୀନା ବଜାରରେ ଦେଖିପାରୁଥିବେ ବହୁତ ଭିଡ଼। ଏଇଟା ଥିଲା 3 ନମ୍ବର ଦିନ। 3 ନମ୍ବର ଦିନରୁ ଯଦି ଏତ୍କି ଭିଡ଼ ଦେଖୁନ୍, ଆଗ୍‌କେ କାଣା ହେବା ଯେ ବି। ଆଉ ପଛେ ନିକେ ମୁଇଁ ଯେନ୍ ଦିନ ଭଏସ୍ ଓଭର୍ ଦେଇଛେଁ, ଏଇଟା ବୋଧେ 8 କି 9 ନମ୍ବର ଦିନ ହେଇଗଲାନ। ତ ବହୁତ ଭିଡ଼, ମାନେ ବିଲକୁଲ ଯାଇ ବି ନାଇଁ ହେବା। ଏଇଟା ମୀନା ବଜାର ନ ଟିକେ ବୁଲି ବୁଲା କରି ନିକେ, ମୀନା ବଜାର ନିକେ ଆମେ ସବୁ ନେ ବୁଲିନୁ, ଯେହେତୁ 8 ବାଜିଥିଲାନ, ଆମକୁ ସବୁ ଜାଗା ଟିକେ ଟିକେ କଭର୍ କରବାର ଥିଲା। ତ ସେଥିର୍ଲାଗି ବୋଲିକରି ମୀନା ବଜାରରେ କମ୍ ଟାଇମ୍ ମାନେ ବୁଲନୁ। ମୀନା ବଜାର କାଣା ନିକେ ଆମର୍ ଘର୍ ପାଖେ ଅଛେ, ତ ମାନେ ଦିନ ବେଲି ବି ଯାଇ ହେବା। କିନ୍ତୁ ଜାଣି ନା ସେ ମୂଢ଼, ଅଟେ ମୁଇଁ ସେନାପତି ରୁଦ୍ର ପ୍ରକୋପ ଏ ମଥୁର କଟକେ। ଅବିଳମ୍ବେ ଯାଇ ସେ ଭୃତ୍ୟ ଦଳକୁ ଘେନି ଆସ ଏହି ରଙ୍ଗମହଲର ଏହି ମଞ୍ଚ ଉପରକୁ। ଆଦେଶ ଶିରୋଧାର୍ଯ୍ୟ। ମୀନା ବଜାରରୁ ବାହାରି କରି ନିକେ ଆମେ ଆଗେ ଗଲୁ କଂସ ଦରବାର। କଂସ ଦରବାର ବି ନିକେ ବହୁତ ବଢ଼ିଆ ଭାବେ ମାନେ ଡେକୋରେସନ୍ କରାହେଇଛେ, ବହୁତ ସୁନ୍ଦର ଲାଗୁଛେ। ଅଲଗା ବର୍ଷ ନୁ ଇ ବର୍ଷ ନିକେ ପୁରା ୟୁନିକ୍ ହେଇଛେ ସବୁ। ଆଉ କଂସ ତ ମହାରାଜ ତ ନେଇ ଥେ ବୋଧେ, ରଙ୍ଗମହଲ ନ ଥିଲେ କି କାଣା ଯେ। ତାପରେ ପଲେଇ ଆସ୍ଲୁ ରଙ୍ଗମହଲ। ଆର୍ ରଙ୍ଗମହଲ ନ ନିକେ ଆମକୁ ଟାଇମ୍ ହେଇଗଲା 10:30। ତ ଯେହେତୁ ସବୁ ଲେଡ଼ିସ୍ ମାନେ ଥିଲୁ ନିକେ, 10:30କେ ପଲେଇ ଆଇଲୁ। ଆଉ ତାରପରେ ଏଇଟା ଥିଲା ଆର ଦିନର ଭିଡିଓ। ଆର ଦିନ ନିକେ ଏଇଟା ଗଲୁ ହ୍ୟାଣ୍ଡଲୁମ୍ ହସ୍ତତନ୍ତ ମେଳା। ଆଉ ଦେଖୁନ୍ କେତେ ଭେରାଇଟିର ଶାଢ଼ୀ, ଡ୍ରେସ୍, ମାନେ ଡ୍ରେସ୍ ପିସ୍ ସବୁ ପ୍ରକାରର ଅଛି। ଯେହେତୁ ୱାର୍ଲଡ ଫେମସ୍ ଧନୁଯାତ୍ରା ନିକେ, ତ ସବୁ ଷ୍ଟେଟ୍‌ରୁ ନିକେ, ମାନେ ଜିନିଷ୍ ପତର୍ ଆସୁଛେ, ତ ସବୁ ଭେରାଇଟିର ପାଇପାରବେ। କପଡ଼ା ଲତା ନୁ ଆରମ୍ଭ କରିକି ମାନେ ପ୍ରତ୍ୟେକ ଜିନିଷ୍ ନିକେ ବହୁତ ଭେରାଇଟିର ଅଛି। ଆଉ ଦେଖୁନ୍, ସବୁ ଷ୍ଟେଟ୍‌ର ମାନେ ଜିନିଷ୍ ମାନେ ଆଭେଲେବୁଲ୍। ଏଇଟା ହଉଛେ ଡ୍ରେସ୍ ପିସ୍ ମାନେ ବହୁତ ହି ଭଲ୍ ଲାଗୁଛେ। ଆଉ ସମ୍ବଲପୁରୀ ଶାଢ଼ୀ ମାନେ ବି ନିକେ ବହୁତ୍ ଟି ଦୁକାନ ମାନେ ଲାଗିଛେ। ଆଉ ଏଇଟା ଦେଖୁନ୍ କଟନ୍ ଶାଢ଼ୀ ମାନେ, ମାନେ କେନ୍ କେ ଓହ୍ଲେଇ ହେଲେ ନିକେ ପିନ୍ଧି ପାରବେ, ଭଲ୍ ମାନେ କ୍ୱାଲିଟି ବାଲା। ଏଇଟା ବୋଧେ ଏଥିରେ ପ୍ରାଇସ୍ ଥିଲା 1200 କି 1500 କେତେ ଗୋଟେ କହୁଥିଲେ, ଡିସକାଉଣ୍ଟ ହେଇକରି। ତ ଭଲ୍ ଲାଗୁଥିଲା ଏଇଟା ନିକେ ବାହାରକେ ପିନ୍ଧିକରି ଯିବାର୍ ଲାଗି, ବହୁତ ସୁନ୍ଦର ଲାଗୁଥିଲା, ସଫ୍ଟ କପଡ଼ା। ଆଉ ଏଇଟା ସବୁ ବ୍ୟାଗ୍ ମାନେ ବହୁତ ଜାଗା ନିକେ ଲାଗିଛେ ଏନ୍ତା ମାନେ ବ୍ୟାଗ୍ ପତର୍। ମୀନା ବଜାରରେ ବି ଅଛି, ତାପରେ ମୋଦି ପଡ଼ିଆରେ ବି ଅଛି, ସବୁ ଜାଗାରେ ଅଛି। ଅମାପାଲିରେ ବି ବହୁତ୍ ଟି ଅଛି ପଲ୍ଲୀଶ୍ରୀ ମେଳା। ଆଉ ଏଇଟା ଦେଖୁନ୍ ଡ୍ରେସ୍ ପିସ୍ ନିକେ ବହୁତ ଡ୍ରେସ୍ ପିସ୍, ମାନେ ଯେନ୍ ଦୁକାନ କେ ଦେଖିବେ ମାନେ ଗଦା ଗଦା ଡ୍ରେସ୍ ପିସ୍, ସବୁ ପ୍ରକାର ଡିଜାଇନ୍ ନିକେ ସବୁ ଦୁକାନରେ ଥିଲା। ତ ଦେଖୁନ୍ କେତେ ସୁନ୍ଦର ସୁନ୍ଦର ଡିଜାଇନ୍ ମାନେ ଅଛି। ଯେନ୍ ମାନେ ଡ୍ରେସ୍ ମାନେ ବନଉଛନ୍ ବି ଇନୁ ନେଇ ପାରବେ ମିଟର ଅନୁସାରେ, ମାନେ କେନ୍ଟା 1000, କେନ୍ଟା 800, କେନ୍ଟା 700 ଏନ୍ତା ପଡୁଛେ। ଆରେ କୁର୍ତ୍ତି ମାନେ ବି ଦେଖୁନ୍, ମାନେ ରେଡିମେଡ୍ କୁର୍ତ୍ତି। ତ ସମ୍ବଲପୁରୀ ହେନ୍ତେ ହିଁ ତ ଭଲ୍ ଲାଗ୍ସି। ଯାହାର ଦରକାର ଆସୁନ୍ ହ୍ୟାଣ୍ଡଲୁମ୍ କେ, ମାର୍କେଟିଂ କରୁନ୍। ବହୁତ ହି ବଢ଼ିଆ ପ୍ରାଇସ୍ ମାନେ ବି ହେନ୍ତା ମାନେ ଡିସକାଉଣ୍ଟ କେତେ କେତେ ଅଛେ, କେନ୍ ଦୁକାନରେ କେନ୍ତା। ଗୁଟେ ଗୁଟେରେ ନିକେ ଫିକ୍ସ ରେଟ୍ କରିଛନ୍, ଗୁଟେ ଗୁଟେରେ କିଛି କିଛି ଡିସକାଉଣ୍ଟ କରିଛନ୍। ଦିନେ ଥିର୍ ନିକେ ଧନୁଯାତ୍ରାରେ ବୁଲମି ବୋଇଲେ ବିଲକୁଲ ବି ବୁଲି ନାଇଁ ପାରନ୍। ମାନେ 11 ଦିନର ଯାତ୍ରା ଏ ବୋଇଲେ କିଛି ନି ହେଲେ ବି ନିକେ 4 ଦିନ 5 ଦିନ ନାଇଁ ବୁଲଲେ ନାଇଁ ସରେ। ତ ଆମେ ତଥାପି ବି ନିକେ ଅମାପାଲି ବି ଯାଇ ନି ପାରବାର୍ ତେଲ୍ କି ମୋଦି ପଡ଼ିଆ ବି। ଦେଖ କେବେ କେବେ ଦିନେ ଦିନେ ଯାଇକରି ବୁଲି ଆଇବାର୍ କଥା। ହ୍ୟାଣ୍ଡଲୁମ୍ରେ ନିକେ ବୁଲି ବୁଲା କରି ତାପରେ ଆମେ ବାହାରଲୁ ରଙ୍ଗମହଲ ନିକେ। ରଙ୍ଗମହଲନୁ ନିକେ ଟିକେ କଲଚରାଲ୍ ପ୍ରୋଗ୍ରାମ୍ ମାନେ ହଉଥିଲା, ସେନ ଦେଖିକରି ତାପରେ ପଲେଇ ଆସ୍ଲୁ ଘରକେ। ଆଉ ଏଇଟା ଦେଖୁନ୍, ଏଇ ଦୁଇଟା ଶାଢ଼ୀ ଭିତରୁ ନିକେ ମତେ ଏଇ ପିଙ୍କ କଲର୍ ଶାଢ଼ୀ ବହୁତ ହି ଭଲ୍ ଲାଗଲା, ତ ଏଇଟା ଆନି ଯାଇଛୁଁ। କାହାର ଲାଗି ଆନିଛୁଁ କାଣା ଯେ ମୁଇଁ ଅଲଗା ଭିଡିଓରେ ବତାମି, ଆଉ କେତେ ରେଟ୍ ପଡ଼ଲା ଯେ ବି ମୁଇଁ ବତାମି। ତ ଏଇଟା ଥିଲା ରଙ୍ଗମହଲ ଦେଖୁନ୍। କଂସ ମହାରାଜ ଏଇଟା ରଙ୍ଗମହଲ ନୁ ବାହାରି କରି ନିକେ ଯାଉଛନ୍ ତାଙ୍କର୍ ଦରବାରକେ। ତ ଏଇଟା ଥିଲା ଆଜିର ଗୋଟେ ଛୋଟ ଭିଡିଓ। ଆପଣମାନଙ୍କୁ ଯଦି ଭଲ୍ ଲାଗଲା, ଚ୍ୟାନେଲକେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଫିର୍ ମିଲମା ଆଉ ଗୋଟେ ବ୍ଲଗରେ।